ଦେ ପିଲାକେ ଦେଖୁଥିବ, ଇତାକେ ଯେତେ କହଲେ ବି ନାଇଁ ମାନବାର୍, କାମ୍ ଟିକେ କରେ ବଲେ ବି ନାଇଁ ମାନବାର୍। ଇଆଡ଼େ ବି ବସିଛନ୍, ଇମାନକେ ବି ଯେତେ କହ, କିଛି କାମ୍ ଧନ୍ଦା ନାଇଁ, ଖାଲି ବସବାର୍ ଲାଗିଛନ୍, ଆର୍ ଦେଖୁଛନ୍ ଖାଲି, ଆର୍ କହଲେ ହସି ଦଉଛନ୍, ଦେଖୁଥିବେ। କୃଷ୍ଣ ମନ୍ଦିର ଦେଖିପାରୁଛନ୍। ଟୁର୍ଣ୍ଣାମେଣ୍ଟ ଆଗେ ଅଛେ, 15 ତାରିଖ ଅଛେ, ହେଥିର୍ ଲାଗି ପିଚ୍ ଟିକେ ବନା ପାରୁଛେ। Hey guys, welcome to back my YouTube channel, ଜୟ ମା ମାଣିକେଶ୍ୱରୀ। ମୁଇଁ ଭଲ୍ ଅଛେ, ଆଶା କରୁଛେ ଆପଣମାନେ ବି ଭଲ୍ ଥିବେ। ସକାଲ 9ଟା ହେଉଛେ, ଆଉ ସବକେ ଗୁଡ୍ ମର୍ଣ୍ଣିଂ ମୋର୍ ଆଡ଼ୁ। ଆମେ ଯାଉଛୁ, ଦେଖିପାରୁଥିବେ। ଇଟା ମୋର୍ ଦୋସ୍ତ ଆଏ, ସେମାନେ ଡ୍ରାଇଭ୍ କରୁଛନ୍, ମୁଇଁ ପଛଆଡ଼େ ବସି ଭିଡ଼ିଓ ବନଉଛେ। ଆର୍ କାଏଁ କରମି, ତାକର୍ ବିହା ବି ପହଞ୍ଚି ଗଲାନ, ମାର୍ଚ୍ଚ 10କେ ଅଛେ। ତ ଇଟା ଡାନ୍ସ ସାମାନ ଲାଗି ଆଡ଼ଭାନ୍ସ କିଛି ଦେବାର୍ ଲାଗି ଯାଉଛୁ। ତ ଆଗେ ଭିଡ଼ିଓରେ ବନି ରହନ୍, ସବୁ ଦେଖେମା। Hold me close till I get up. Time is barely on our side. I don't wanna waste what's left. The storms we chase are leading us, and love is all we'll ever trust. Yeah, no, I don't wanna waste what's left. And on we'll go. Number ଗାଡ଼ି ଅଛେ। ଫାଇନାଲି ଆମେ ଟେଣ୍ଟ ହାଉସ୍‌କୁ ପହଞ୍ଚି ଯାଇଛୁଁ। ଭାଇନା ନେଇନା କଲ୍ କରମୁ, ଫିର୍ ପଚାରମା। ଦୁକାନକେ ଟିକେ ଆସିପାରବ? ଯାଇଛୁ ଟିକେ। ଏଇଟା ବାହାଘର। କାଣା କାଣା ଖର୍ଚ୍ଚା ଅଛି କହିଦେବେ। ଭାଇନାକେ ପଚାରମା କେତେ ଖର୍ଚ୍ଚା ହେବା। ସୁଟିଂ ଆଲବମ୍। ଡ୍ରମ୍ ବି ଅଛି। ହଁ, ଡ୍ରମ୍ ଫ୍ରମ୍ ସବ୍ ଯିବା ନା। ମାର୍ଚ୍ଚ 10ରେ ଅଛି। ମାର୍ଚ୍ଚ 10 ପରେ ଡାଉଟ୍। ହଁ, ବୁକିଂ ଲାଗେ। ଏ ବୁଆ। 9, 10, 11 ବୋଲେ ବହୁତ ପାଖେ ନା। କେନ୍ତା ସେ? କେତେ ନା ସର୍ ଏଇଟା? ଏ ଆଲବମ୍‌ର? ଦେଖ, ଆଲବମ୍ ଯଦି ନର୍ମାଲ କଲ, ନର୍ମାଲ ଆରୁ ସୁଟିଂ କଲ, ହଁ? 4K shoot ହେବା ନା, ଆଜିକାଲି ତ 4K ଚାଲିଛେ ନା। 4K ଚାଲିଛେ। 4K ଯଦି ଏଇଟା ତମର ନର୍ମାଲ ହେଲା ବେଲେ ବି ତମକେ ମିନିମମ୍ ବି ନର୍ମାଲ ସୁଟିଂ ତମେ ଏଇଟା ବୋଲେ 30,000 ନର୍ମାଲ ଧରିବାର ଚାଲ, ବିନା ଡ୍ରୋନ୍। ଡ୍ରୋନ୍ ଫ୍ରୋନ୍ ହେଲା ବେଲେ ମିନିମମ୍ ଡ୍ରୋନ୍ କେତେ ନା ସାର୍? ଡ୍ରୋନ୍ ସବୁ ପ୍ୟାକେଜ୍ ରହିছে ଏଟା। ତମେ ବିନା ଡ୍ରୋନ୍‌ରେ 30,000। ହଁ, ବିନା ଡ୍ରୋନ୍‌ରେ 30,000। ଆର୍ ଡ୍ରୋନ୍ ଲାଗଲେ? ଡ୍ରୋନ୍ 40-45,000 ଆସେ। କେତେ, କେନ୍ତା କର୍ମା? ରାଜସ୍ଥାନ ବାଲା। ଭବାନୀପାଟଣା ରାଧାକୃଷ୍ଣ ମନ୍ଦିର ଦେଖିପାରୁଛନ୍ତି। Hold me close till I get up. Time is barely on our side. I don't wanna You are so heartless, and you don't care. And I don't even know what I've been fighting for. You got me hoping, and you don't care. And I don't even know what I've been fighting for. Cricket ground ଦେଖି ପାରୁଥିବେ। ଟୁର୍ଣ୍ଣାମେଣ୍ଟ ଆଗେ ଅଛେ, 15 ତାରିଖ ଅଛେ, ହେଥିର୍ ଲାଗି ପିଚ୍ ଟିକେ ବନାବାର ଚାଲିଛେ। ଏ ପିଲାକେ ଦେଖୁଥିବ, ଇତାକେ ଯେତେ କହଲେ ବି ନାଇଁ ମାନବାର୍, କାମ୍ ଟିକେ କରବେ ବଲେ ବି ନାଇଁ ମାନବାର୍। ଇମାନକେ ବି ଯେତେ କହ, କିଛି କାମ୍ ଧନ୍ଦା ନାଇଁ, ଖାଲି ବସବାର୍ ଲାଗିଛନ୍, ଆର୍ ଦେଖୁଛନ୍ ଖାଲି, ଆର୍ କହଲେ ହସି ଦଉଛନ୍। ଦେଖୁଥିବେ, ଦେଖୁଛ କି ନାଇଁ? ବାର୍ ମାନେ ହସି ଯାଉଛନ୍। ମେହନତି ପିଲା ଗୋଟେ ଇଟା, ବହୁତ କାମ କରୁଛେ। ବାବୁ, ଭଲ୍ କାମ କରୁଛେ ହେଲା। ବ୍ୟାକ୍ କ୍ୟାମେରା ଦେଖୁଛ, ଦେଖ କେତେ ପିଲାମାନେ ମେହନତ କରୁଛନ୍ ଆମର ପିଚ୍ ଲାଗି। ଟାଇମ୍ ଆସିଗଲା ନା, ହେଥିର୍ ଲାଗି ଟିକେ ଲାଗି ପଡ଼ି କରି ବନାବାର ପଡୁଛେ। ଦୋସ୍ତ, ଆଜିର୍ ଲାଗି ଏତ୍କି ଆଏ, ଫିର୍ ମିଲମା ନେକ୍ସଟ ଭିଡ଼ିଓ ତି। ଭିଡ଼ିଓ ଭଲ୍ ଲାଗଲେ ଲାଇକ୍ କରବ, ସେୟାର କରବ, କମେଣ୍ଟ କରବ ଅଉର୍ ଚ୍ୟାନେଲକେ ସବସ୍କ୍ରାଇବ କରବାର ନାଇଁ ଭୁଲବ। तब तक के लिए टेक केयर, बाय बाय, ଜୟ ମା ମାଣିକେଶ୍ୱରୀ।